ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍ କେ ପାଏବେ, ଯେନ୍ଟା ଆମର୍ ଡେଲି କାମରେ ଆସ୍‌ବା। ଟିପ୍ସ ନମ୍ବର 1, ଇଟା ଆମର୍ ଭଜାକେ ନେଇକରି ଅଛେ। ଆମେ ଯେତେବେଲେ ରୋଷେଇ କରସୁଁ, ସେହି ଟାଇମରେ ଆମେ ଭଜା କରୁଁ ୟା ତରକାରୀ କରସୁଁ ବେଲେ ଆମର୍ କାଣା ହେସି କି ଆମେ ଭୁଲରେ ଆମେ ଜାଣି ନି ପାରୁଁ ଆଉ ଅଏଲଟା ବେଶୀ ଦେଇଦେସୁଁ। ଆଉ ଏନ୍ତା ଅଏଲଟା ବେଶୀ ଖାଏଲେ ବି ଆଜିକାଲି ଆମର୍ ଦେହର୍ ଲାଗିର୍ ବି ଖରାପ୍ ଏ। ଆଉ ଖାସ୍ କରି ତ ଆମର୍ ଗ୍ୟାଷ୍ଟ୍ରିକ୍ ଯାହାର୍ ଦେହମାନକେ ଅଛେ, ତାଙ୍କର୍ ଲାଗି ବହୁତ ହି ଖରାପ୍ ଏ। ତ ଆମେ ତେଲ୍ କମ୍ ହେବାର୍ ଲାଗି କେନ୍ତା କର୍ମା? ଦେଖୁନ୍, ଏନ୍ତା ବେସନ୍ ନେଇଯିବେ ଆଉ ବେସନ୍‌କେ ଦେଇଦେମା ସେହି ଭଜାରେ। ଆଉ ଏନ୍ତା ବେସନ୍ ଟିକେ ଦେଇଦେମା ହେଲେ ଆମର୍ ଭଜାରେ ଯେତ୍‌କି ବି ତେଲ୍ ଥିବା ସବୁ ସପ୍ କରିଦେବା। ଦେଖୁନ୍, ଏଛେନ୍‌କା ତେଲ୍‌ଟା ସବୁ ସପ୍ କରିଦେଲା ଆଉ ତେଲ୍‌ଟା ଜଣା ନି ପଡ଼ବାର୍। ଏନ୍ତା ଟିକେ ଟିକେ ଆଇଡ଼ିଆମାନେ ଆମେ ଖାସ୍ କରି ଗୃହିଣୀମାନଙ୍କର୍ ଲାଗି ତ ବହୁତ ବଢ଼ିଆ ଏ। ଆଉ ଆମେ ଗୃହିଣୀମାନେ ଏନ୍ତା ଆଇଡ଼ିଆ କର୍ମା ହେଲେ ଆମର୍ ସମସ୍ତଙ୍କର୍ ଦେହ ଲାଗିର୍ ଭି ଭଲ୍ ହିସାବେ ଆମେ ରୋଷେଇ କରିପାର୍ମା। ଏନ୍ତା ଛୁଟିଆ ଛୁଟିଆ ଟିପ୍ସମାନ ଆପଣମାନଙ୍କର୍ ଲାଗିର୍ ବହୁତ ହି ୟୁଜଫୁଲ୍ ଆଏ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଇଟା ଗୁଟେ ଡବାକେ ନେଇକରି ଅଛେ। ଆମେ ଯେନ୍ଟା କି ଡବାର ଢକ୍କନ୍‌ଟା ଖରାପ୍ ହେଇଗଲେ ଆମେ ସେ ଡବାରେ କିଛି ରଖି ନି ପାରୁଁ, ଆଉ ଆମେ ଫୋଫାଡ଼ି ଦେସୁଁ। ତ ଇ ଡବାକେ ଆମେ ୟୁଜ୍ କର୍ମା। ଦେଖୁନ୍, ଡବାର ଢକ୍କନ୍‌ଟା ହୋଲ୍ ହେଇଯାଇଛେ, ତ ଏନ୍ତା ହୋଲ୍ ହେଇଥିବା ଢକ୍କନ୍‌ରେ ଡବାରେ ଆମେ ରଖମା ହେଲେ ଆମର୍ ସାମାନ୍ ଖରାପ୍ ହେଇଯାଏସି। ତ ଏନ୍ତା ଡବାମାନକୁ ନି ଫୋଫାଡ଼ି କରି ୟୁଜ୍‌ରେ ଲଗାମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, କାଣା କର୍ମା? ଏଛେନ୍‌କା ଆମେ ଗୁଟେ ପଲିଥିନ୍ ଗୁଟେ ନେଇଯିମା। ଆଉ ଦେଖୁନ୍, ଆପଣଙ୍କର୍ ପାଖେ ଯେନ୍ତା ବି ପଲିଥିନ୍ ଥିବା, ଆମେ ଯେନ୍ଥି ସାମାନ୍ ଆଣିଥିସୁଁ, ଆମର୍ ଘରେ ତ ପଲିଥିନ୍‌ମାନ ଥିସି, ସେହି ପଲିଥିନ୍‌କେ ୟୁଜ୍ କର୍ମା। ଆଉ ଦେଖୁନ୍, ଡବାରେ ପଲିଥିନ୍‌କେ ଏନ୍ତା ଦେଇଦେମା। ଆଉ ଇଟା ବହୁତ ହି ୟୁଜଫୁଲ୍ ହେବା। ଦେଖୁନ୍, ଏନ୍ତା ପଲିଥିନ୍‌କେ ଦେଇ ସାରଲା ପରେ ଆମେ ଯେନ୍ଟା କି ଆମେ କିଚେନ୍ ରୁମ୍‌ରେ ପନିପରିବାର କାଟିଥିସୁଁ, ସେ ଛିଲକାମାନ ରଖିଥିସୁଁ, ସେହିଟା ଆମେ ଏଇ ଡବାରେ ଦେମା। ଆଉ ଇଟା ଗୁଟେ ଆମର୍ ଡଷ୍ଟବିନ୍ ହିସାବେ ଇଟା କାମ୍ ଦେବା। ଆମେ ଯେତେବେଲେ ଏନ୍ତା କିଚେନ୍ ରୁମ୍‌ର ଛିଲକା ଆଉ କିଛି ଆମେ ପନିପରିବାର କାଟିଥିସୁଁ, ସେଟା ଆମେ ଇଆଡ଼େ ସିଆଡ଼େ ନେଇ ପକେଇ କରି ଆମେ ଏନ୍ତା ଡଷ୍ଟବିନ୍ ବନେଇକରି ରଖମା ହେଲେ କାଣା ହେବା, ଯେତେବେଲେ ଆମର୍ ବେଶୀ ହେଇଯିବା ତ ଦେଖୁନ୍, ଏନ୍ତା ପଲିଥିନ୍‌କେ ବାହାର୍ କରିଦେମା ଆଉ ଆମର୍ ଯେତ୍‌କି କଚରା ଥିବା ସବୁକେ ପକେଇଦେମା, ଫେର୍ ଆଉ ଗୁଟେ ଆମେ ପଲିଥିନ୍‌ଟେ ଏଥି ବ୍ୟବହାର୍ କର୍ମା। ଆଉ ଦେଖୁନ୍, ଏନ୍ତା ଡଷ୍ଟବିନ୍ ବନାଲେ କାଣା ହେବା, ଆମର୍ ବାଥରୁମ୍‌ରେ ବି ଆମେ ୟୁଜ୍ କର୍ମା। ଆଉ ବାଥରୁମ୍‌ରେ ଆମେ ସାମ୍ପୁ, ସାବୁନ୍ ପକେଟ୍‌ମାନ ଏନ୍ତା ରଖିଥିସୁଁ, ତ ଆମେ ପକେଇଦେଲେ ସେଟା ଇଆଡ଼େ ସିଆଡ଼େ କଚରା ହେଇଯାଏସି। ତ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ ଅର୍ଗାନାଇଜ୍ କରି ଡଷ୍ଟବିନ୍‌ରେ ରଖମା। ଟିପ୍ସ ନମ୍ବର 3 ହେଲା, ଏଟା ଗୁଟେ ଆମର୍ ପ୍ଲାଷ୍ଟିକ୍‌ର ବୋଟଲ୍‌କେ ନେଇକରି ଅଛେ। ଦେଖୁନ୍, ଏଟା ପ୍ଲାଷ୍ଟିକ୍‌ର ବୋଟଲ୍‌କେ ଆମେ କାଣା କର୍ମା, ଉପର୍ ଭାଗ୍‌କେ ଆମେ କଟ୍ କରିଦେମା। ଆଉ ଦେଖୁନ୍, ଏଟା ମୁଇଁ ଉପର୍ ଭାଗ୍‌କେ କଟ୍ କରିଦେଲି। ଛନ୍ନି ଗୁଟେ ନେଇଯିମା, ଯେନ୍ଥିକି ଆମେ ପୁଡ଼ି ଛାଣସୁଁ, ପିଠାପଣା ଛାଣସୁଁ, ସେହି ଛନ୍ନିକେ। ଆଉ ଆମେ ଯେତେବେଲେ ପିଠାପଣା ଛାଣୁଥିସୁଁ ବେଲେ କାଣା ହେସି ଫ୍ରେଣ୍ଡମାନେ, ଆମର୍ ହାତେ ତେଲ୍ଟା ଛିଟକି ଯାଏସି। ତ ଆମେ କାଣା କର୍ମା, ଏନ୍ତା ବୋତଲର ଉପର ଭାଗଟା ଯେନ୍ କାଟିଥିଲି, ସେହି ବୋତଲର ଉପର ଭାଗକେ ଏନ୍ତା ଲଗେଇଦେମା। ଆଉ ଦେଖୁନ୍, ବୋତଲର ଭିତରେ ଏକା ମୋର୍ ହାତଟା ରହିଗଲା। ଆଉ ଏନ୍ତା କରି ଆମେ ଛଣାପଣା କର୍ମା ହେଲେ ଫ୍ରେଣ୍ଡମାନେ, କାଣା ହେବା, ତେଲ୍ଟା ଛିଟକିଲେ ବି ଆମର୍ ହାତେ ନି ଲାଗେ। ଆଉ ବଢ଼ିଆ ସେ ଛାଣି ପାର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 4, ଇଟା ଆମର୍ ପିଆଜ୍ କାଟବାଟାକେ ନେଇକରି ଅଛେ। ଦେଖୁନ୍, ଇଟା ମୁଇଁ ଚାକୁରେ ପିଆଜ୍କେ କଟ୍ କରବି। ଏନ୍ତା ଚାକୁରେ ଆମେ ପିଆଜ୍କେ କଟ୍ କରଲେ ପତଲା ପତଲା କାଟି ନି ହୁଏ, ମୁଟା ମୁଟା ହେଇଯାଏସି। ଆଉ ଆମେ କେନ୍ସି ଜିନିଷ୍ରେ ହଉ ଆଇଟମ୍ ଯଦି ବନାମା କିଛି କିଛି ହେଲେ ଏନ୍ତା ପତଲା ପିଆଜ୍ ଆମକୁ ଦରକାର୍ ପଡ଼୍ସି। ତ ଆମେ ପତଲା ହିସାବେ କେନ୍ତା କାଟ୍ମା ଦେଖୁନ୍। ଇଟା ଗୁଟେ ପିଲର୍ ଏନ୍ତା ନେଇଯିବେ। ଆଉ ପିଲର୍ରେ ଦେଖୁନ୍, ଯେନ୍ତା ଆଲୁର ଛିଲକା ଛଡ଼ାସୁଁ କି ଯେନ୍ସି ବି ଏଇ ଛିଲକା ଛଡ଼ାସୁଁ, ତ ହେନ୍ତା ହିସାବେ ଆମେ ପିଆଜ୍କେ କଟ୍ କର୍ମା। ଆଉ ଦେଖୁନ୍, ଏନ୍ତା ପିଲର୍ ଗୁଟେ ବି ନେଇଯିବେ। ଆଉ ଏନ୍ତା ପିଲର୍ରେ ତ ଆହୁରି ବଢ଼ିଆ ପତଲା ପତଲା ହିସାବେ ଆମର୍ ପିଆଜ୍ଟା କଟ୍ସି। ଦେଖୁନ୍ ଫ୍ରେଣ୍ଡମାନେ, ଆପଣଙ୍କର୍ ଆଖି ସାମ୍ନାରେ ମୁଇଁ କଟ୍ କରି ଦଉଛେଁ, କେତେ ବଢ଼ିଆ ପୁରା ପତଲା ପତଲା ହିସାବେ ହେଇଯାଉଛେ। ତ ପତଲା ପିଆଜ୍ ଦରକାର୍ ଥିଲେ ଏନ୍ତା ପିଲର୍ ମାନକେ କଟ୍ କରବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 5, ଇଟା ଆମର୍ କାଁଚର ଗିଲାସ୍କେ ନେଇକରି ଅଛେ। ଆମେ ଇ କାଁଚର ଗିଲାସ୍କେ ଆମେ ଗୁଟେ ଅର୍ଗାନାଇଜ୍ ବନାମା। ଆଉ ଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ଚାମୁଚ୍ ମାନକେ କାଁଚର ଗିଲାସ୍ରେ ରଖିଦେଲି। ଆମର୍ କାଁଚ ଗିଲାସ୍ ଆମେ କିଣିଥିସୁଁ ବେଲେ ଛୋଟା ଥିସି ଆଉ କାଁଚଟା ତ ଭାଙ୍ଗି ଯାଏସି। ତ କାଁଚର ଗିଲାସ୍ ଭାଙ୍ଗି ଯିବା ଆଉ ଗୁଟେ ଥିଲେ ଆମେ ତାହାକେ କାଣା କର୍ମା, ଏନ୍ତା ଚାମୁଚ୍ ରଖବାରର ଅର୍ଗାନାଇଜଟେ ବନାମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ବି କରିଦେବେ।